ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ସୂଚନା ନେଇକରି। ଦର୍ଶକ ବନ୍ଧୁ, ଭିଡ଼ିଓ ପ୍ରାରମ୍ଭରେ ଥମ୍ବନେଲ୍ ବି ଦେଖିଥିବେ, କିଛି ସେକେଣ୍ଡର ଭିଡ଼ିଓ ବି ଦେଖିଥିବେ, ନିଶ୍ଚିତ ଭାବରେ ସେହି ବିଷୟରେ ଆଜ୍ ଆମେ କଥା ହେମା। ଆଉ ଖବର ଯେନ୍ଟା ସବୁ ଆପଣ ବିଭିନ୍ନ ମାଧ୍ୟମରେ ଦେଖୁଛନ୍ ୟା ପଢ଼ୁଛନ୍ ୟା ପାଉଛନ୍, ବିଭିନ୍ନ ମିଡ଼ିଆ ଫୋନ୍ ଥି ଯେନ୍ ଧରିକିରି ଦେଖୁଛନ୍ ଆପଣମାନେ, ସେ ସବୁ ଖବର ଯେନ୍ ଭାଇମାନେ ଆପଣକେ ଦଉଛନ୍, ନିଶ୍ଚିତ ଭାବରେ ଖବର ଆଏ, ସେଥିରେ କିଛି ଦୋରାୟ ନାହିଁ। କିନ୍ତୁ ଖବର ଭିତରେ ବି କିଛି ଖବର ଲୁକିକିରି ରହିଯାଇଥିସି, ୟା ଜାନିକିରି ଆପଣଙ୍କର୍ନୁ ଲୁକା ହେଇଥିସି, ୟା କୌଣସି ମିଡ଼ିଆ ବନ୍ଧୁନେ ସାହସ ନି ଥାଏ ଯେ ସେ ଖବର ବିଷୟରେ ମାନେ ଆପଣଙ୍କର ପ୍ରଶାସନକେ ମାନେ କ୍ୱେଶ୍ଚନ୍ କରବା, ଗୁଟେ ଇଭେଣ୍ଟ ହିସାବରେ ଆପଣକେ ସେ ସବୁ ଖବର ଦେଇ ଦିଆଯାଇସି। ଦର୍ଶକ ବନ୍ଧୁ, ଆଜ୍ ଗୁଟେ ହେନ୍ତା ବିଷୟବସ୍ତୁ ଉପରେ କଥା ହେମା, ଆଉ ଥମ୍ବନେଲ୍ ଦେଖିକିରି ଯେନ୍ତା ମୁଇଁ କହେଲି ଆପଣମାନେ ବୁଝି ସାରିଥିବେ କେନ୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ପେପରରେ ମୁଇଁ ଆଜ୍ ସକାଲେ, କାଲ୍ ସକାଲେ ହେନ୍ତା ପଢ଼ୁଥିଲି ଯେ ମାନେ ଆପଣଙ୍କର ବିଜେପି ତରଫରୁ ମାନେ ସେନା କର୍ମଚାରୀମାନକେ, ରିଟାୟାର୍ଡ ଯେନ୍ ଅବସରପ୍ରାପ୍ତ ସେନା କର୍ମଚାରୀମାନକେ ବିଜୟ ଦିବସ, କାର୍ଗିଲ ବିଜୟ ଦିବସରେ ସମ୍ବର୍ଦ୍ଧିତ କରାଗଲା କହିକିରି ବିଭିନ୍ନ ଖବର କାଗଜରେ ବାହାରିଛେ। ଭଲ୍ କଥା ଏ। ସେ ବିଷୟରେ ଯେନ୍ଟା ପେପରରେ ବାହାରିଛେ ଆପଣ ଦେଖିଥିବେ, ଭଲ୍ କଥା ଏ। ଆମର୍ ଲାଗି ଯେନ୍ ମାନେ ନି ଶୁଇକିରି ଅନବରତ ମାନେ ନିଜର ଜୀବନକେ ବାଜି ରଖେଇକିରି ମାନେ ଦେଶର ସୁରକ୍ଷା କରୁଛନ୍, ତାଙ୍କେ ମାନେ ଆମେ ସମ୍ବର୍ଦ୍ଧନା ଦେବାର କଥା, ଧନ୍ୟବାଦ ଦେବାର କଥା। ନିଶ୍ଚିତ ଭାବରେ ବହୁତ ବଢ଼ିଆ କଥା ଏ, ଭଲ୍ ଇନିସିଏଟିଭ୍ ଏ, ଯିଏ ବି କରୁଛନ୍। ଆମର୍ ସେଥିରେ କିଛି କହେବାର୍ ନିନ, ବଢ଼ିଆ। ଡେଲି ଆପଣ ଆମର୍ ଆର୍ମିର ଭାଇମାନେ, ସେନାର ଭାଇମାନଙ୍କର ସମ୍ମାନ କରୁନ୍, ବୀର ଯବାନମାନଙ୍କର ସମ୍ମାନ କରୁନ୍। ଆମେ ଆପଣମାନଙ୍କର ସାଙ୍ଗେ ଅଛୁଁ, ସେମାନେ ସମ୍ମାନର ହକଦାର ଆନ୍। ନିଶ୍ଚିତ ଭାବରେ ଆମେ ତାଙ୍କେ ସମ୍ମାନ ଦେବାର କଥା, ବହୁତ ବଢ଼ିଆ, ହେଥିରେ ଆମର କିଛି କହେବାର୍ ନାଇନ। କିନ୍ତୁ ଖବର ଯେନ୍ତା ବାହାରିଛେ ବିଭିନ୍ନ ମାଧ୍ୟମରେ, ୱେବ୍ ଚ୍ୟାନେଲ୍ ନୁ ନେଇକରି, ବିଭିନ୍ନ ମାଧ୍ୟମରେ, ପେପର ନୁ ନେଇକରି, ଯେ ମାନେ ଆପଣଙ୍କର ବିଜେପି ତରଫରୁ ମାନେ ବିଜୟ ଦିବସରେ ଭାଜପା ତରଫରୁ ମାନେ ଇ ସୈନିକମାନକେ ସମ୍ବର୍ଦ୍ଧନା ଦିଆଗଲା କହିକିରି ବିଭିନ୍ନ ପେପରରେ ଆଉ ବିଭିନ୍ନ ଆପ୍ ଫ୍ୟାପରେ ଆପଣ ଦେଖିକେ ପାଇଥିବେ। କିନ୍ତୁ ସେଟା ହେଇଛେ କେନେ ଦର୍ଶକ ବନ୍ଧୁ? ପୌରପାଳିକା କାର୍ଯ୍ୟାଳୟରେ ହେଇଛେ, ପୌରପାଳିକା ଚେୟାରମ୍ୟାନଙ୍କର କାର୍ଯ୍ୟାଳୟ ଅଫିସରେ ହେଇଛେ, କେବିନରେ ହେଇଛେ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ହେଲେ ଗୁଟେ ପ୍ରଶ୍ନ ଆପଣ ଯେ ଏଖେନ୍ ଯେନ୍ତା ଆପଣ ଜାଣିଛନ୍, କେନ୍ଦ୍ରରେ ବି ବିଜେପି ସରକାର, ରାଜ୍ୟରେ ବି ବିଜେପି ସରକାର, ବର୍ଷେ ହେଇଗଲାନ, ବେଲେ ସୁନ୍ଦରଗଡ଼ ପୌରପାଳିକା କାର୍ଯ୍ୟାଳୟଟା ଏଖେନ୍ ବିଜେପି କାର୍ଯ୍ୟାଳୟ ରୂପେ ପରିଣତ ହେଇଗଲା କେଁ? ଇତାର ଜବାବ ନିଶ୍ଚିତ ଭାବରେ ଚେୟାରମ୍ୟାନ୍ ମହୋଦୟା ଦେବେ। ଇତାର ଜବାବ ନିଶ୍ଚିତ ଭାବରେ ଆପଣଙ୍କର ଇଓ ମହୋଦୟ ଦେବେ, ଯିଏକି ଫୋନ୍ ନି ଉଠାନ୍, ପୌରପାଳିକାର ଇଓ, ଆଉ ନିଶ୍ଚିତ ଭାବରେ ଆପଣଙ୍କର ଜିଲ୍ଲା ପ୍ରଶାସନ ଦେବା। ପେପରରେ ବାହାରିଛେ, ଆପଣମାନେ ଦେଖିବେ ଯେ ଭାଜପା ତରଫରୁ ମାନେ ପୌର କାର୍ଯ୍ୟାଳୟରେ ସେମାନକେ ସମ୍ବର୍ଦ୍ଧନା ଦିଆଗଲା, ସୈନିକମାନକେ। ହେଲେ ପୌର କାର୍ଯ୍ୟାଳୟରେ, ପୌରପାଳିକାରେ, ପୌରପାଳିକା ତରଫରୁ କାଁଜେ ସୈନିକମାନକେ ସମ୍ବର୍ଦ୍ଧନା ନି ଦିଆଗଲା? କାଁଜେ ବିଜେପି ଦଲ ଆପଣଙ୍କର ପୌରପାଳିକାକେ ନିଜର କାର୍ଯ୍ୟାଳୟ ଭାବିକିରି ସେନେ ତାଙ୍କର ସମ୍ବର୍ଦ୍ଧନା ସଭା କଲା? ତାଙ୍କର ତ ଅଟ୍ଟାଳିକା ସଦୃଶ ଅଫିସ ଅଛେ କି କେନ୍ସି ପବ୍ଲିକ ପ୍ଲେସ୍ରେ ବି ପଇସା ଖର୍ଚ୍ଚା କରିକିରି ଇ ସମ୍ବର୍ଦ୍ଧନା ସଭାକେ ଆହୁରି ବଡ଼ ଆକାରରେ କରିପାରିଥିତେ। ୟା ଯଦି ପୌରପାଳିକା କାର୍ଯ୍ୟାଳୟରେ କଲେ, ଇଓ ମହୋଦୟ ସେଟାକେ ଆୟୋଜନ କରିଥିତେ, ଚେୟାରମ୍ୟାନ୍ ସେନେ ସଭାପତି ହେଇଥିତେ, ସଭାପତିତ୍ୱ କରିଥିତେ କି ମୁଖ୍ୟ ଅତିଥି ହେଇଥିତେ, ଆଉ ସମ୍ବର୍ଦ୍ଧନା ଦିଆଯାଇତା, 1 କୋଟି, 2 କୋଟି ଯେତେ ପଇସା ଖର୍ଚ୍ଚା କରିଥିଲେ ବି କିଛି କହେବାର୍ ନି ଥାଇ। ସୈନିକମାନଙ୍କ ସମ୍ମାନାର୍ଥେ ହେବାର୍ କଥା। କିନ୍ତୁ ଇଟା କେନ୍ତା କଥା ଏ? ଯେ ଭାଜପା ତରଫରୁ ପୌର କାର୍ଯ୍ୟାଳୟରେ ସେନାମାନକେ ସମ୍ବର୍ଦ୍ଧନା ଦିଆଗଲା। ସେନାମାନକେ ସମ୍ବର୍ଦ୍ଧନା ଦିଆଯିବାର କିଛି ନିନ, ଯବାନମାନକେ ସମ୍ବର୍ଦ୍ଧନା ଦେବାରେ କିଛି ନିନ, ଯେନ୍ତା ଆମେ ପ୍ରଥମରେ କହିଛେଁ। କିନ୍ତୁ ଭାଜପା ତରଫରୁ ପୌରପାଳିକାରେ କେନ୍ତା ଇ ସବୁ କାର୍ଯ୍ୟକ୍ରମ କରାଗଲା? ଯେନ୍ତା ମୁଇଁ କହେଲି ଯେ ବିଜେପି ପାୱାରରେ ଆଏବାର୍ ବାଦ୍, ଡବଲ ଇଞ୍ଜିନ୍ ସରକାର ପାୱାରରେ ଆଏବା ବାଦ୍ କାଣା ପୌରପାଳିକାଟା ବିଜେପିର କାର୍ଯ୍ୟାଳୟ ହେଇଗଲା କେଁ? ଦର୍ଶକ ବନ୍ଧୁ, ଦେଖୁନ୍, ଆଉ ସେ ଫଟୋ ଯେନ୍ ପେପରରେ ବାହାରିଥିବେ, ଆପଣମାନେ ଦେଖିଛନ୍, ସେ ଚେୟାରମ୍ୟାନ୍ ମହୋଦୟାଙ୍କର କେବିନ୍ର ଫଟୋ, ଯେନେକି ରିଟାୟାର୍ଡ ସୈନିକମାନେ ଠିଆ ହେଇଛନ୍, ଆଉ ଆପଣଙ୍କର ଚେୟାରମ୍ୟାନ୍ ମହୋଦୟଙ୍କର ମାନେ ପାଖର ଲୋକମାନେ ଠିଆ ହେଇଛନ୍। ନିଶ୍ଚିତ ଭାବରେ ଆପଣ ଦେଖୁଥିବେ ଦର୍ଶକ ବନ୍ଧୁ, ସେଇମାନେ ହିଁ ଏଖେନ୍ ଆମର ସୁନ୍ଦରଗଡ଼ ପୌରପାଳିକାର ଏରିଆର ଚେହେରା ହେଇଛନ୍। ସେମାନେ ହିଁ ସବୁ ପୌରପାଳିକାର କାମ ଫାମ ଡିସାଇଡ୍ କରୁଛନ୍, ଯେନ୍ମାନେ ଚେୟାରମ୍ୟାନ୍ର ପାଖେ ଆଖେ ଅଛନ୍। କିଛି ଦିନ ଆଗରୁ ଯେନ୍ତା ମୁଇଁ କହିଥିଲି, ଆମର୍ ଶଙ୍କରା ଗୋଲ ଛକ୍ ବିନା ଟେଣ୍ଡରରେ କାମ ହଉଛେ, ସେଇ ଭାଇମାନଙ୍କର ଭିତରୁ ହିଁ କିଛି ଲୋକ୍ ସେ କାମ କରୁଛନ୍। ଦେଖୁନ୍, ବିଜେଡି ସମୟରେ ବିଜେଡି କାର୍ଯ୍ୟାଳୟ ତ ହେଇ ନି ପାରଲା ପୌରପାଳିକା, କିନ୍ତୁ ବିଜେପି ସମୟରେ ପୌରପାଳିକା ବିଜେପି କାର୍ଯ୍ୟାଳୟ ରୂପେ ପରିଣତ ହେଇଗଲା। ଦର୍ଶକ ବନ୍ଧୁ, କେହି କିଛି ନି କହବାର୍। ମିଡ଼ିଆ ପ୍ରଶ୍ନ ପଚରାବାର କଥା ଯେ ଭାଜପାର ପ୍ରୋଗ୍ରାମ ଆପଣମାନେ କେନ୍ତା ପୌରପାଳିକାରେ କରଲେ କହିକିରି। ଇଓକେ ପ୍ରଶ୍ନ ହେବାର କଥା ଯେ କେନ୍ ପ୍ରକାର ଆପଣ ଇଟା ପରମିଶନ ଦେଲେ ଯେ ଭାଜପା ପ୍ରୋଗ୍ରାମ ଆପଣଙ୍କର ପୌର କାର୍ଯ୍ୟାଳୟ ଭିତରେ, ଚେୟାରମ୍ୟାନଙ୍କର କାର୍ଯ୍ୟାଳୟ ଭିତରେ ଆରମ୍ଭ ହେଇଛେ? ହେଲେ ଇଟା ପରିଣତ ହେଇଗଲା କାଁ ବିଜେପି କାର୍ଯ୍ୟାଳୟ ରୂପରେ ଚେୟାରମ୍ୟାନଙ୍କର କକ୍ଷଟା? ଦର୍ଶକ ବନ୍ଧୁ, ଭାବୁନ୍ କାଣା ହଉଛେ ସୁନ୍ଦରଗଡ଼େ? ନା ମିଡ଼ିଆ ପ୍ରଶ୍ନ ପଚରଉଛେ ଏଇ ପ୍ରକାର କାଁ ଯେ ଘଟଣା ଘଟଲା କହିକିରି, ଉଲ୍ଟିଆ ମିଡ଼ିଆ ବାହାର କରୁଛେ ଯେ ଭାଜପା ପକ୍ଷରୁ ମାନେ ପୌରପାଳିକାରେ ସମ୍ବର୍ଦ୍ଧନା ଦିଆଗଲା ରିଟାୟାର୍ଡ ସେନା କର୍ମଚାରୀ ମାନକେ। ଇଟା କେନ୍ ପ୍ରକାର କଥା ଏ ବାବୁ? ଇଟା ପ୍ରଶ୍ନ ପଚରାବାର କଥା କି ନି ଯେ ପୌରପାଳିକା କାର୍ଯ୍ୟାଳୟ ନାଲି ସଫା କରି ନି ପାରବାର ଠିକ୍ ଭାବରେ, ତାର୍ କାମ ଯେନ୍ଟା କରବାର କଥା ସେଟା ଠିକ୍ ଭାବରେ ନି କରବାର, କିନ୍ତୁ ସମ୍ବର୍ଦ୍ଧନା ସଭା କରୁଛେ, ସେଟା ବି କୌଣସି ନିର୍ଦ୍ଦିଷ୍ଟ ପାର୍ଟିର, ମାନେ ବିଜେପିର କାର୍ଯ୍ୟାଳୟ ରୂପରେ ପରିଣତ ହେଇଗଲା ଆପଣଙ୍କର ପୌର କାର୍ଯ୍ୟାଳୟ କେଁ? ନିଶ୍ଚିତ ଭାବରେ ତାର ଉତ୍ତର ଦେବେ ଆପଣଙ୍କର ଇଓ ମହୋଦୟ। ଦର୍ଶକ ବନ୍ଧୁ, ଭାବୁନ୍ ଯେନ୍ତା 11-12ଟା ଆପଣଙ୍କର ୱାର୍ଡ ମେମ୍ବର ଅଛନ୍ ବିଜେଡିର, ଆଉ ଚେୟାରମ୍ୟାନ୍ ଅଛନ୍ ଆପଣଙ୍କର ବିଜେପିର, ସଂଖ୍ୟାଗରିଷ୍ଠତା ଦୃଷ୍ଟିନୁ ବିଜେଡିର ବେଶୀ ଲୋକ୍ ଅଛନ୍, ବେଶୀ ୱାର୍ଡ ମେମ୍ବର ଅଛନ୍, କିନ୍ତୁ ଇନେ ଜାନିଛନ୍ ସମସ୍ତେ ମିଶିକିରି ଭାଇ ଭାଇ, ହେଥିର୍ଲାଗି କେହି ଇନେ ଅନାସ୍ଥା ପ୍ରସ୍ତାବ ବି ନି ଆନଲେ। ଯେନ୍ କିଛି ମାସ ଆଗରୁ ବିଭିନ୍ନ ପୌରପାଳିକା କ୍ଷେତ୍ରରେ ଅନାସ୍ଥା ପ୍ରସ୍ତାବ ଆସଲା, ଇନେ ନି ଆସଲା, କାଏଁ ଯେ ସମସ୍ତେ ମିଶି ଯାଇଛନ୍। ଭାବୁନ୍ କେନ୍ ହିସାବରେ ପାର୍ଟି ପାୱାରନୁ ଗଲା ବାଦ ବିଜେପିରେ ବିଜେଡି କାଉନସିଲର ମାନେ ମିଶିଗଲେ କାଏଁ? ଦର୍ଶକ ବନ୍ଧୁ, କିଏ ପିସି ଚକ୍କରରେ କିଛି ନି କହେବାର୍, କେନ୍ କେନ୍ ଭାଇମାନେ ଆମ୍ ଖାଇକିରି ଚୁପ୍ ହେଇଯାଉଛନ୍। ହସବାର୍ କଥା ନୁହେଁ, ଆମ୍ ଖାଇକିରି ବି ବିଜେଡି ବାଲେ ମିଶି ଯାଉଛନ୍ ବିଜେପି ସାଙ୍ଗରେ, ଆଉ ଚେୟାରମ୍ୟାନ୍କେ ପ୍ରଶ୍ନ ପଚରାବାର୍ ସାହସ ନି ହେବାର୍। କିନ୍ତୁ ଆମେ ତ କାହାରିନୁ ପିସି ନି ଖାଏବାର୍, କିନ୍ତୁ ଆମେ ତ କାହାକେ କାମ ମାଗି ନି ଯିବାର୍, ଆମେ କାହାକେ ଆଡଭର୍ଟାଇଜମେଣ୍ଟ ମାଗି ନି ଯିବାର୍। ହେଥିର୍ଲାଗି ଆମେ ତ ଭାଇ ସତ୍ କଥା କହେମୁ। ଆପଣକେ ଚିଆଉ କି ନି ଚିଆଉ, ଆପଣ ସେଠରା ହେଇଯାଉନ୍, ଡେଲି ହେନ୍ତା ପ୍ରୋଗ୍ରାମ, ବିଜେପିର ପ୍ରୋଗ୍ରାମ କରୁନ୍ କି ନି କରୁନ୍, ଆମର୍ ମତଲବ ନିନ। ସେନେ ଯେନ୍ ପୌରପାଳିକା ସୁନ୍ଦରଗଡ଼ ଲେଖା ହେଇଛେ, ସେନେ ଆପଣ ତଲେ ଭାଜପା କାର୍ଯ୍ୟାଳୟ ବି ଲେଖି ଦଉନ୍। ଯଦି କେହି ପ୍ରଶ୍ନ ନି କରଲେ ବି, ମୁଇଁ ତ ନିଶ୍ଚିତ ଭାବରେ ପ୍ରଶ୍ନ ଉଠାବି। ସେଟା ମୋର୍ ଦାୟିତ୍ୱ ଆଏ, ସେଟା ମୋର୍ କର୍ତ୍ତବ୍ୟ ଆଏ ଯେ ପ୍ରଶାସନକେ କଟଘରାରେ ଠିଆ କରବା। ଦର୍ଶକ ବନ୍ଧୁ, ଏଖେନ୍ ଆପଣ ଦେଖୁନ୍ ଯେ ତାର୍ ବିରୋଧ କିଏ କିଏ କରୁଛନ୍। ବିଜେଡି ତାର୍ ବିରୋଧ କରବା କାଏଁ ଯେ ଆପଣଙ୍କର ପୌର କାର୍ଯ୍ୟାଳୟକେ ସେମାନେ ଭାଜପା କାର୍ଯ୍ୟାଳୟ ରୂପେ ପରିଣତ କରିଦଉଛନ୍? କଂଗ୍ରେସ ତାର୍ ବିରୋଧ କରବା କାଏଁ? ଅନ୍ୟାନ୍ୟ ବିରୋଧୀ ଦଲମାନେ ଇତାର ବିରୋଧ କରବେ କାଏଁ, ଜିଲ୍ଲାପାଳ ନେ ଇତାର ବିଷୟରେ କମ୍ପ୍ଲେନ୍ ଦେବେ କାଏଁ, ତାଙ୍କର ସତ୍ ସାହସ ଅଛେ କି ନେ ବିଜେଡି, ବିଜେପି, କଂଗ୍ରେସ ଆଉ ଅନ୍ୟାନ୍ୟ ଦଲ ସବୁ ମିଶିକିରି ଅଛନ୍ ଆଉ ଆମ ଖାଇକିରି ସୁନ୍ଦରଗଡ଼ ସ୍ୱାର୍ଥକେ ଜଳାଞ୍ଜଳି ଦେଇ ଦଉଛନ୍। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଭିଡ଼ିଓ ଯଦି ଭଲ୍ ଲାଗୁଛେ, ଇ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍। ଆଉ ଯଦି ଆପଣ ଚାହୁଁଛନ୍ ମୋର୍ ଚ୍ୟାନେଲ୍ ଆହୁରି ଗ୍ରୋ କରୁ, ହେଲେ ଯେ ମୋର୍ ଚ୍ୟାନେଲ୍କେ ଜଏନ୍ କରୁନ୍, ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ମୋର୍ ଯେନ୍ ଭିଡ଼ିଓ ଲିଙ୍କ୍ ଅଛେ, YouTube video link, Facebook video ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ଆପଣ ଚାହୁଁଛନ୍ ଆହୁରି ପ୍ରଚାର ପ୍ରସାର ହଉ ଖବରର, ହେନ୍ତା ଦମଦାର ଖବର ଆପଣଙ୍କର ନେ ପହଞ୍ଚୁ, ହେଲେ ଯେନ୍ ମୋର୍ ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।